ନମସ୍କାର ଭାଇମାନେ, ଆଜି ଆମେ ଡିସ୍କସ୍ କର୍ମା ଏନ୍ତା ପାଞ୍ଚଟା ୱେ ଯେନ୍ଥିରେ ଆମେ ଆମର୍ ଲୋନ୍ସ ମାନକୁ ଜଲ୍ଦି ପେମେଣ୍ଟ କରି କରି ଆମେ ଡେଟ୍ ଫ୍ରି ହେଇପାର୍ମା। କେନ୍ସି ନା କେନ୍ସି ପଏଣ୍ଟ ଅଫ୍ ଟାଇମ୍ରେ ଲୋନ୍ ନେଇଥିବେ, ସେଟା ବିଜନେସ୍ ଲୋନ୍ ହଉ, ପର୍ସନାଲ୍ ଲୋନ୍ ହଉ, କାର୍ ଲୋନ୍ ହଉ କିମ୍ବା ବିଜନେସ୍ ଲୋନ୍ ହଉ, ନା କେନ୍ସି ଗୁଟେ ଲୋନ୍ ଆମେ ଏନି ପଏଣ୍ଟ ଅଫ୍ ଆମର୍ ଲାଇଫ୍ ଟାଇମ୍ରେ ନେଇଥିମା। ସୋ ଲୋନ୍ ନେବାଟା ଖରାପ ଏ କେଁ ବେଲେ ନାଇଁ ସେ, because 99% of ଯେନ୍ ରିଚେଷ୍ଟ ପିପୁଲ୍ ଅଛନ୍ ଦୁନିଆରେ, ସେମାନେ ସଭେ ଲୋନ୍ସ ନେଇକିନା ହିଁ ବିଜନେସ୍ ଏମ୍ପାୟାର୍କେ ଠିଆଡ଼ କରିଛନ୍ ଆଉ ଆଗକେ ବଢ଼ଉଛନ୍ ବି। ସୋ ଲୋନ୍ ନେବାଟା ଖରାପ ନାଇଁ ସେ। ବାକି ଆପଣ ଇନୁ ଦେଖୁନ୍, ଇ ରିଚ୍ ପିପୁଲ୍ ମାନେ ଯେନ୍ ଅଛନ୍, ସେମାନେ ବେପାର କରବାର୍ ଲାଗି ନେସନ୍, ମାନେ ଏସେଟ୍ ଗୁଟେ କ୍ରିଏଟ୍ କରବାର୍ ଲାଗି ସେମାନେ ପଇସା ଲୋନ୍ ନେସନ୍। ବାକି ଆମେ ଯେନ୍ ଜେନେରାଲ୍ ପବ୍ଲିକ୍ ଅଛୁ, ମିଡଲ୍ କ୍ଲାସ୍ ଯେନ୍ ଅଛୁ, ଆମେ ଯେନ୍ ଲୋନ୍ ନେସୁଁ, କେନ୍ତା ଲୋନ୍ ନେସୁଁ? Personal loan, car loan, home loan, credit card, ଏନ୍ତାଟା ମାନେ ନେସୁଁ। ଆଉ ଇଥିରେ ଆମେ କିଛି ଏସେଟ୍ କ୍ରିଏଟ୍ ନାଇଁ କରୁଁ, ଏଟା ଆମର୍ ସ୍ପେଣ୍ଡିଂ, ମାନେ ଆମର୍ ଖର୍ଚ୍ଚା କରସୁଁ ଇଥିରୁ। ସୋ ଇ ଲୋନ୍ସ ମାନକୁ ଆମେ ରିପେମେଣ୍ଟ କଲା ବେଲକେ ଆମର୍ ଯେନ୍ ଆକ୍ଚୁଆଲ୍ ଇନକମ୍ ଅଛେ, ସେଟା ସ୍ୟାଲେରିଡ୍ ହଉ କି ବିଜନେସ୍ ହଉ, ହେନୁ ଆମେ ପଇସା କାଢ଼ିକିନା ତାକେ ପେ କରବାର୍ ପଡ଼ବା। ସୋ ଇ ଭିଡ଼ିଓ ଏନ୍ତା ଲୋନ୍ ମାନେ ଥିଲା ଲୋକର୍ ଲାଗି ହିଁ ଏ। ଆଉ ଏନ୍ତା ପାଞ୍ଚଟା ଜିନିଷ୍, ଏନ୍ତା ପାଞ୍ଚଟା ୱେ ଅଛେ ଯେନ୍ଟା କି ଆମେ ଡିସ୍କସ୍ କର୍ମା, ଯେନ୍ଥିରୁ ତୁମେ ଜଲ୍ଦି ଲୋନ୍କେ ରିପେ କରିପାରବ। ସମକନୁ ପହଲା ମେଥଡ଼ ହଉଛେ list and prioritize your debt। ମାନେ ଆମକୁ ଲିଷ୍ଟ ବନାବାର ପଡ଼ବା, 1, 2, 3, 4 ବୋଲିକରି ଲିଷ୍ଟ ବନାବାର ପଡ଼ବା, ଯେତେ ବି ଆମର୍ ଲୋନ୍ ଅଛେ, କେନ୍ ପ୍ରକାରେ ପ୍ରାୟୋରିଟି ଉପରେ, ମାନେ କେନ୍ ପ୍ରାୟୋରିଟି, ଇଣ୍ଟରେଷ୍ଟ ରେଟ୍ର ପ୍ରାୟୋରିଟି। ଦେଖ, ଲୋନ୍ ଆମର୍ ଏନିମି ନାଇଁ ସେ, ମାନେ ଲୋନ୍ ଆମର୍ ଦୁଶ୍ମନ ନାଇଁ ସେ। ଆକ୍ଚୁଆଲ୍ ଦୁଶ୍ମନ କିଏ ହେ? ଇଣ୍ଟରେଷ୍ଟ ରେଟ୍ଟା ହଉଛେ ଆମର୍ ଦୁଶ୍ମନ। ବିକଜ୍ ଲୋନ୍ର ପ୍ରିନ୍ସିପାଲ୍ ତ ହେତେ ହିଁ ଥିବା, ବାକି ତୁମେ ଜହ ପେ କରବ କି କମ୍ ପେ କରବ, କାଣା ଡିସାଇଡ଼୍ କରସି? Interest rate. Show ଇ ଲିଷ୍ଟ ଯେନ୍ ବନାବ, ପହଲା ଯେନ୍ ଲୋନ୍ ଲେଖବ, ସେଟା ହାଇଏଷ୍ଟ ଇଣ୍ଟରେଷ୍ଟ ରେଟ୍କେ ପହଲା ଲେଖବ, ତାର୍ ପରେ 2 ନମ୍ବର, ତାର୍ ପରେ 3 ନମ୍ବର। ଆଉ ପ୍ରାୟୋରିଟି ରଖିକିନା ପହଲା କେନ୍ ଲୋନ୍ କ୍ଲୋଜ୍ କରବ ବେଲେ, ଯେନ୍ ହାୟର ଇଣ୍ଟରେଷ୍ଟ ରେଟ୍ ଯେନ୍ ଅଛେ, ସେ ଲୋନ୍କେ କ୍ଲିୟର୍ କରବ ବେଲେ ତୁମେ ବହୁତ ଜଲ୍ଦି ସବୁ ଲୋନ୍ ଯେନ୍ ଅଛେ ରିପେ କରିପାରବ ଆଉ ବହୁତଟେ ପଇସା ବଚେଇ ବି ପାରବ। ବିକଜ୍ ଜହ ଅଧିକା ଇଣ୍ଟରେଷ୍ଟ ରେଟ୍ ଥିଲା ଲୋନ୍କେ ପହଲା କ୍ଲୋଜ୍ କଲେ, ଯେନ୍ ଅଧିକା ତୁମେ ଇଣ୍ଟରେଷ୍ଟ ଭରିଥିତ, ସେଟାକେ ଭରବାର୍ ନାଇଁ ପଡ଼େ। ତାର୍ ପରେ 2 number method, prepayment of loans or EMIs। ମାନେ କିଛି ଏକ୍ସଟ୍ରା ଆମାଉଣ୍ଟ, ଯେତେ ବି ଆମକୁ ପେ କରବାର୍ ଥିସି, ସେଥିରୁ କିଛି ଏକ୍ସଟ୍ରା ଆମାଉଣ୍ଟ ଆମକୁ ଆଗରୁ ପେ କରିଦେଲେ ଆମର୍ ଯେନ୍ ଟୋଟାଲ୍ ଇଣ୍ଟରେଷ୍ଟ ରେଟ୍ରେ ଆମେ ଯେନ୍ ପଇସା ଭରମା, ସେଟା ବହୁତ କମିଯିବା। ଆଗକେ ବତାମି କେନ୍ତା ଯେ ଦୁଇ ତିନିଟା ମେଥଡ଼ ଅଛେ। ଆଉ ମାନେ ଆଘ କାହିଁ ପେ କରବାର୍ ଅଛେ ବେଲେ ତାର୍ କାରଣ ହଉଛେ, ଦେଖ, ଯେନ୍ତେ ହିଁ ଆମେ ଗୁଟେ ଲୋନ୍ଟେ ନେଇଥିମା, ଆମର୍ ଇନିସିଆଲ୍ ଇୟର୍ସ କିନେ ଖାଲି ଇଣ୍ଟରେଷ୍ଟ ଆମେ ଭରସୁଁ, ମାନେ ଆଟଲିଷ୍ଟ 90 ଟୁ 95% ଯେନ୍ EMIର ଆମାଉଣ୍ଟ ଥିସି, ସେଟା ଖାଲି ଇଣ୍ଟରେଷ୍ଟରେ ପଲାସି। ବହୁତ କମ୍, 5 ନୁ 10% ହିଁ ତୁମର୍ ପ୍ରିନ୍ସିପାଲ୍ ନିକେ ଯିବା। ବେଲେ କେନ୍ କିସମେ ତୁମର୍ ପ୍ରିନ୍ସିପାଲ୍ଟା କମବା ଆଉ ତୁମର୍ ଇଣ୍ଟରେଷ୍ଟ ରେଟ୍ କମବା, I mean total interest ଆମାଉଣ୍ଟଟା କମବା। ହେଥିର୍ ଲାଗି ଦୁଇ ତିନିଟା ପଏଣ୍ଟ ଅଛେ, ଯେନ୍ଟାକି ଆମେ ଇମ୍ପ୍ଲିମେଣ୍ଟ କଲେ ବହୁତ ଜଲ୍ଦି ଆମର୍ ପ୍ରିନ୍ସିପାଲ୍ ବି କମିଯିବା। ହେଥିରୁ ସମକନୁ ପହଲାଟା ହଉଛେ, ଗୋଟେ କନସେପ୍ଟ ଅଛେ ଫ୍ରାଇଡେ ଆଟାକ୍ ବୋଲିକରି। ମାନେ ତୁମର୍ ବ୍ୟାଙ୍କସ୍ ମାନଙ୍କୁ ଗୋଟେ ଫିଚର୍ଟେ ଥିବା ଅଟୋ ପେ ବୋଲିକରି। ସବୁ ଫ୍ରାଇଡେରେ ତୁମକୁ ସେ ଅଟୋ ପେକେ ଅନ୍ କରବାର୍ ଅଛେ ଆଉ କିଛି ବି ଆମାଉଣ୍ଟ ଯେନ୍ଟାକି ତୁମେ କମ୍ଫର୍ଟେବଲ୍ ହେଇପାରବ, ୱିକଲି 200 ହଉ, 500 ହଉ, 1000 ହଉ, ତୁମର ଇନକମ୍ ଉପରେ ହପ୍ତାକ ତୁମେ ହେତେ ପଇସା ଆଗରୁ ପେ କରିଦେବାର ଅଛେ। ମାନେ ଏଭ୍ରି ଫ୍ରାଇଡେ ତୁମେ 200 ହଉ କି 500 ହଉ, ତୁମର ଲୋନ୍ ଆକାଉଣ୍ଟକେ ପଲେଇ ଯିବା। ଏନ୍ତା କଲେ କାଣା ହେବା? ଏନ୍ତା କଲେ ଇ ଯେନ୍ ଏକ୍ସଟ୍ରା ପେମେଣ୍ଟ ଆମେ କରୁଛୁଁ, ଏଇଟା ଆମର୍ ପ୍ରିନ୍ସିପାଲ୍ଟା ଡାଉନ୍ ହେଇଯିବା। ଆଉ ଯେନ୍ତେ ହି ପ୍ରିନ୍ସିପାଲ୍ ଡାଉନ୍ ହେବା, ଆମର୍ ଟୋଟାଲ୍ ଇଣ୍ଟରେଷ୍ଟ ଯେନ୍ ଆମେ ଭରୁଛୁଁ, ସେଟା ବି ଡାଉନ୍ ହେଇଯିବା। କେତେ ତକ୍ ହେଇପାରବା ବେଲେ, ଆରାଉଣ୍ଡ 50% ଆମର ଯେନ୍ ଟୋଟାଲ୍ ଇଣ୍ଟରେଷ୍ଟ ଆମେ ପେ କର୍ମା, ସେଥିରୁ କମ୍ ହେଇପାରବା। ଆଉ 2 ନମ୍ବର ମେଥଡ଼ ହଉଛେ 11 EMIs per year। ମାନେ ଜେନେରାଲି ବର୍ଷକ 12ଟା EMI ଥିସି, 12 ମାସ ଆଉ 12ଟା EMI, ବାକି ତୁମକୁ ଗୁଟେ ଏକ୍ସଟ୍ରା EMIଟେ ଦେବାର୍ ପଡ଼ବା। ଦେଲେ କାଣା ହେବା, ଇ ଯେନ୍ EMIs ଅଛେ, ଏଇଟା ତ ଅଲମୋଷ୍ଟ ଇଣ୍ଟରେଷ୍ଟ ସର୍ଭ କରୁଛେ, ପ୍ରିନ୍ସିପାଲ୍ ତ ଜହ କମବାର୍ ନାଇଁ। ଯେନ୍ତେ ହି ଗୁଟେ EMIଟା ଏକ୍ସଟ୍ରା ଭରବ, ତୁମର ପ୍ରିନ୍ସିପାଲ୍ ଷ୍ଟ୍ରେଟ୍ କମିଯିବା। ଇ ମେଥଡ଼ରେ ଆରାଉଣ୍ଡ 20 ଟୁ 25%ର ତୁମର ଟୋଟାଲ୍ ଇଣ୍ଟରେଷ୍ଟ ଯେନ୍ ପେ କରବ, ସେଟା କମି ପାରବା। ଆଉ ଇତାର ସାଙ୍ଗେ ଆଉ ଗୁଟେ ଅଛେ, ଯେନ୍ତା କି ଇଟା ଗୁଟେ EMI extra ଭରଲ କି ନାଇଁ, ଇଟା ପରସେଣ୍ଟେଜ୍ ଅଫ୍ EMI ଆମାଉଣ୍ଟକେ ତୁମେ ବଢ଼େଇକିନା ଦେଇପାରବ। ଯେନ୍ତା କି ଯଦି 10,000 ଟଙ୍କା ତୁମର EMI amount ଅଛେ ବେଲେ 2 ନମ୍ବର ବର୍ଷ 5% ବଢ଼େଇକିନା ଦେବ। ଯେନ୍ତା କି 5% ବେଲେ 10,500 ହେଲା। ପହେଲା ବର୍ଷ 10-10 ହଜାର ଦେଇକରି ଗଲ, 2 ନମ୍ବର ବର୍ଷ 10,500 ଦେଇକିନା ଯିବ, ଆଉ 3 ନମ୍ବର ବର୍ଷ ଫିର୍ 10,500ର ଫିର୍ 5% ବଢ଼େଇକିନା। ଇଥିରେ ବି ଇ ଦୁହି ମେଥଡ଼ ଯଦି ଆମେ ୟୁଜ୍ କର୍ମା, ଆଖାପାଖି 50% ଯେନ୍ ଆମର୍ ଲୋନ୍ ଉପରେ ଯେନ୍ ଟୋଟାଲ୍ ଇଣ୍ଟରେଷ୍ଟ ଯେନ୍ ଆମକୁ ଲାଗିଥିତା, ସେଟା 50% ତକ୍ କମିଯିବା। ଆଉ ଯେନ୍ଟା ତୁମେ 25 ବର୍ଷେ ପେ କରବାର୍ ଲୋନ୍ଟା 15 ବର୍ଷେ କ୍ଲୋଜ୍ କରିପାରବ। ହେଥିର୍ ଲାଗି ଇ ଟେକ୍ନିକ୍ସ ଯଦି ତୁମେ ୟୁଜ୍ କରବ ବେଲେ ଡେଫିନେଟଲି ତୁମର ଟେନ୍ୟୁର୍ଟା କମିକରି ବହୁତ ଜଲ୍ଦି ଲୋନ୍ଟା ରିପେ କରିପାରବ। ତାର୍ପରେ 3 ନମ୍ବର ମେଥଡ଼, ଯେନ୍ଟା କି cut unnecessary expenses and build strong financial acumen। ମାନେ ପହଲାଟା ହଉଛେ କଟ୍ ଅନନେସେସରି ଏକ୍ସପେନ୍ସେସ୍, ମାନେ ଏନ୍ତା ଜିନିଷ୍ ଯେନ୍ଟା କି ଆମକୁ ନେସେସରି ନାଇଁ, ଆମକୁ ଦରକାର ନାଇଁନ, ସେନ୍ତା ଜିନିଷ୍ ଆମେ ବହୁତଟେ ଘିନୁଛୁଁ। ସେ ଜିନିଷ୍ ମାନଙ୍କୁ ନାଇଁ ଘିନିକରି, ମାନେ କଣ୍ଟ୍ରୋଲ କରିକି ନାଇଁ ଘିନିକରି, ଯେନ୍ ପଇସା ବଚବା, ସେଟା 1000 ହଉ, 2000 ହଉ, 4000 ହଉ, ସେ ଆମାଉଣ୍ଟକେ ଆମକୁ ଡାଇରେକ୍ଟ ଲୋନ୍ ରିପେମେଣ୍ଟରେ ୟୁଜ୍ କରବାର୍ କଥା। ଆମେ ବହୁତଟେ ଜିନିଷ୍ ଆଡଭର୍ଟାଇଜ୍ ଦେଖିକିନା ଘିନି ଦେସୁଁ କିମ୍ବା ସାଙ୍ଗସାଥି ମାନକେ ବୁଲି ଗଲା ବେଲେ ଘିନି ଦେସୁଁ। ସେ ଏକ୍ସପେନ୍ସେସ୍ ମାନଙ୍କୁ କମ୍ କରିକିନା ଇ ଲୋନ୍କେ ପହଲା ତୁମେ ରିପେମେଣ୍ଟ କରିଦେଲେ ବହୁତ ଜଲ୍ଦି ତୁମର ଲୋନ୍ ଆମାଉଣ୍ଟଟା କମିଯିବା ଆଉ ତୁମେ ଡେଟ୍ ଫ୍ରି ରହିପାରବ। ତାର୍ପରେ ଯେନ୍ତା ଡେଟ୍ ଫ୍ରି କଥା କହେଲି, ତୁମକୁ ବହୁତ ଭଲ୍ ଫାଇନାନ୍ସିଆଲ୍ ଆକ୍ୟୁମେନ୍ ବି ରହେବାର୍ ଜରୁରୀ ଏ। ଯେନ୍ତା କି ଯେବ୍ ତକ୍ ତୁମର ଗୁଟେ ଲୋନ୍ଟା ନାଇଁ ସରୁଛେ, 2 ନମ୍ବର ଲୋନ୍ ନାଇଁ ନେବାର୍ କଥା। 3 ନମ୍ବର, 4 ନମ୍ବର ଲୋନ୍, ହେନ୍ତା ଲୋନ୍ ମାନେ ନେତେଲ୍ ନାଇଁ ଯିବାର୍ କଥା। ଯଦି ହେନ୍ତା ଜହର ଲୋନ୍ ନେଇ ବସବ ତୁମେ, ତୁମର ଉପରେ ଗୁଟେ ବର୍ଡ଼ନ୍ ହେଇଯିବା, ତୁମର ଜୀବନ ଭର୍ ହେ ଲୋନ୍ ପେମେଣ୍ଟରେ ହିଁ ତୁମର ଜିନ୍ଦଗିଟା ପଲେଇ ଯିବା। ହେଥିର୍ ଲାଗି ଗୁଟେ ଲୋନ୍ ସରବାର୍ ତକ୍ ଆଉ ଗୁଟେ ଲୋନ୍ ନାଇଁ ନେବ, ଅନ୍ଟିଲ୍ ଅନଲେସ୍ ତୁମର ଇନକମ୍ଟା ବହୁତ ଜହ ନାଇଁ ଥିବା। ତାର୍ପରେ 4 ନମ୍ବର ମେଥଡ଼ ଆଉ ବହୁତ ଇମ୍ପୋର୍ଟାଣ୍ଟ ଏ, ଯେନ୍ଟା କି ଇନକ୍ରିଜ୍ your income. ଏନ୍ତା କେନ୍ସି ଲୋକ୍ ନାଇଁନ ଯେ କି ପେରୋଲ୍ ଟୁ ପେରୋଲ୍ ଯଦି ସେ ଜିଉଛେ, ମାନେ ମାସ୍କ ମାସ୍ ପେରୋଲ୍ ଟୁ ପେରୋଲ୍, ତାର୍ ସ୍ୟାଲେରୀ ଟୁ ସ୍ୟାଲେରୀ ଯଦି ସେ ଜିଉଛେ, କେନ୍ସି ହାଲତରେ ସେ 13 ନମ୍ବର EMI ଦେଇ ନାଇଁ ପାରେ। ହେଥିର୍ ଲାଗି ତୁମକୁ ଇନକମ୍ ବଢ଼ାବାର୍ ପଡ଼ବା। କେନ୍ତା କିନା ବଢ଼ାବ? ସେଟା କିଛି ସ୍କିଲ୍ ଆକ୍ୱାୟାର କରିକିନା କି ତୁମେ ଅଲରେଡ଼ି ଯେନ୍ କାମ୍ କରୁଛ ସେଥିରେ ଏକ୍ସଟ୍ରା ଟାଇମ୍ ଟିକେ କରିକିନା ତୁମେ ଟିକେ ଏକ୍ସଟ୍ରା ଇନକମ୍ଟା କମେଇ କରି ସେ ଲୋନ୍କେ ଜଲ୍ଦି ରିପେ କରିପାରବ। ତାର୍ପରେ ଫାଇନାଲ୍ ମେଥଡ଼ ହଉଛେ କନସଲିଡେଟ୍ ଆଣ୍ଡ ନେଗୋସିଏଟ୍ ଡେଟ୍। ତାର୍ ମାନେ ଯଦି ତୁମର ମଲ୍ଟିପଲ୍ ଲୋନ୍ସ ଅଛେ ୱିଥ୍ ହାୟର ଇଣ୍ଟରେଷ୍ଟ ରେଟ୍, ବେଲେ ଏନ୍ତା ଗୁଟେ ଲୋନ୍ ଦେଖିପାରବ ଯେନ୍ଟା କି କମ୍ ଇଣ୍ଟରେଷ୍ଟ ରେଟ୍ରେ ତୁମକୁ ମିଲୁଥିବା, ଆଉ ଇ ଲୋନ୍ନୁ ଇ ଯେନ୍ ହାୟର ଇଣ୍ଟରେଷ୍ଟ ରେଟ୍ ବାଲା ଲୋନ୍ ସବୁକୁ କ୍ଲୋଜ୍ କରିଦେବ, ବେଲେ ତୁମକୁ ଗୁଟେ ଲଙ୍ଗର ଟେନ୍ୟୁର୍ ବି ମିଲଲା ଆଉ କମ୍ ଇଣ୍ଟରେଷ୍ଟ ରେଟ୍ରେ ବି ହେଲା। ଆଉ ଯେନ୍ ମେଥଡ଼ ଆମେ ଆଗରୁ ଡିସ୍କସ୍ କରିଛୁଁ, ଟିକେ ଟିକେ ଏକ୍ସଟ୍ରା ପେମେଣ୍ଟ କରି କରି ସେ ଟେନ୍ୟୁର୍କେ ବି ଇଭେଞ୍ଚୁଆଲି ତୁମେ କମ୍ କରିପାରବ। ଆଉ ନେଗୋସିଏଟ୍ କାହାର ସାଙ୍ଗେ କର୍ମା? ଆମର୍ ବ୍ୟାଙ୍କର୍ସ ଆଉ ଫାଇନାନ୍ସିୟର୍ସ ନୁ ନେଗୋସିଏଟ୍ କରବାର୍ କଥା ଆମର୍ ଇଣ୍ଟରେଷ୍ଟ ରେଟ୍ ଉପରେ। ଯଦି ସେମାନେ କମ୍ କରିଦେଲେ ବେଲେ, ଯଦି ସେମାନେ କମ୍ କଲେ ବେଲେ, ଯେନ୍ କମ୍ ହେଲାଟା ସେଟା ଆମର୍ ସେଭିଂ ହେଇଗଲା। ସେ ଆମାଉଣ୍ଟକେ ତୁମେ ଫିର୍ ପ୍ରିନ୍ସିପାଲ୍ ଆମାଉଣ୍ଟକେ କନଭର୍ଟ କରିଦେବ, ମାନେ ରିପେ କରିଦେବ, ବେଲେ ଆହୁରି ହେ ଟେନ୍ୟୁର୍ଟା ବି କମିଯିବା, ଆଉ ବହୁତ ଜଲ୍ଦି ତୁମେ ଲୋନ୍ ରିପେମେଣ୍ଟଟା କରିପାରବ। ଆଶା କରୁଛେଁ ଇ ଭିଡ଼ିଓ ତୁମକୁ ଭଲ୍ ଲାଗିଥିବା, ଇନଫର୍ମେଟିଭ୍ ଲାଗିଥିବା। ଆଉ ଯଦି ଭଲ୍ ଲାଗଲା, please do like, share and subscribe. And ଯଦି ଇ ମୋମେଣ୍ଟ ତକ୍ ଇ ଭିଡ଼ିଓରେ ଆସିଛ ବେଲେ ଆମର୍ ଆର୍ ତିନିଟା ଚ୍ୟାନେଲ୍ସ ଅଛେ, ଯେନ୍ଟା କି ଇଂଲିଶ, ହିନ୍ଦୀ ଆଉ ତେଲୁଗୁ। ଯଦି କେନ୍ସି ବି ଲାଙ୍ଗୁଏଜ୍ ତୁମେ ଜାନୁଛ ବେଲେ ଯାଇକରି ସେ ଲାଙ୍ଗୁଏଜେସ୍ରେ ବି ଏକ୍ସପ୍ଲୋର୍ କରିପାରବ। ଧନ୍ୟବାଦ।